ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜକା କିଛି ବି ବ୍ଲଗିଂ ବି ନେଇକରି ନା ଆସି, ଆଜକା ମୁଇଁ କେତେଟା ମୋର କିଚେନ ପ୍ରଡକ୍ଟ ଅଛି ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ବହୁତ ଦିନୁ କହୁଥିଲି କି ଦେଖାବି ଦେଖାବି ବୋଲିକିରି, ହେଲେ ଦେଖେଇ ନା ପାରୁଥି। ଆଜକା କେତେଟା କିଚେନ ପ୍ରଡକ୍ଟ ବହରେଇଛେଁ, ଏଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର ଲାଗି। ଆଉ ସଭେ କହୁଥିଲେ କି ବତାବ, ଲିଙ୍କ ଦେବ ଯେ ଆମେ ବି ଘିନମୁ କହିକିରି। ତ ସେ ସବୁର ଡିସ୍କ୍ରିପସନରେ ମୁଇଁ କୋଡ୍ ଦେଇ ଦେଇଛେଁ, ଆଉ ମିଶୋର ଲିଙ୍କ ଅଛେ ଡିସ୍କ୍ରିପସନରେ, ଯେନ୍ଟା କି ଆପଣମାନେ ଡାଉନଲୋଡ କରିକିରି ଇ କୋଡ୍ ମାନକୁ ସର୍ଚ୍ଚ କଲେ ସେଇଟା ପ୍ରଡକ୍ଟ ପଲେଇ ଆସବା। ଆଉ ଇ ସବୁ ମୁଇଁ ଘିନିଛେଁ ମିଶୋ ଆପ୍ ରୁ। ପହଲା ତ ସେଟା କହି ଦଉଛେଁ କି ମୁଇଁ ଇ ସବୁ ମିଶୋରୁ ହିଁ କିନିଛେଁ। ଆଉ ମିଶୋ ହଉଛେ ଗୁଟେ ଇଣ୍ଡିଆର ବେଷ୍ଟ ରିସେଲିଂ ଆପ୍, ଯେନ୍ଥିରେ ଆପଣମାନେ ନିଜେ ବି ଅର୍ଡର କରିପାରବେ ଆଉ ଅଲଗା ଲୋକର ନିକେ ଯଦି ପ୍ରଡକ୍ଟ ମାନେ ସେୟାର କରବେ, ଆପଣମାନଙ୍କ ଇନଷ୍ଟାଗ୍ରାମ ହଉ, ହ୍ୱାଟ୍ସଆପ୍ ହଉ, ଫେସବୁକ୍ ହଉ, ଯେନ୍ଥିରେ ବି ଆପଣମାନେ ସେଟାକେ ସେୟାର କରିକିରି କିନି ମାର୍ଜିନ ଲଗେଇକିରି ଦୁଇ ପଇସା ଅର୍ନ ବି କରିପାରବେ ଘରେ ବସିକିରି। ଆଉ ଇହାଦେ ଚାଲିଛେ ଦିୱାଲୀର ମହା ଇଣ୍ଡିଆନ ଦିୱାଲୀ ସେଲ୍, ଯେନ୍ଥିରେ ଆପଣମାନଙ୍କୁ ବହୁତ ଭଲ୍ ଭଲ୍ ଜିନିଷ ମାନେ ବହୁତ କମ୍ କମ୍ ଲୋଏଷ୍ଟ ପ୍ରାଇସରେ ଡିସକାଉଣ୍ଟରେ ମିଲିଯିବା। ଆଉ ଯେନ୍ତା କି ଇହାଦେ ମୁଇଁ କହେଲି 70% ଅଫ୍ ଚାଲିଛେ, ଆଉ ଫାର୍ଷ୍ଟ ପରଚେସରେ ଆପଣମାନଙ୍କୁ 30% ଅଫ୍‌ରେ ସବୁ ସାମାନ ମିଲିଯିବା। ତ ଇହାଦେ ଦିୱାଲୀ ଲାଗି ଇ ସବୁ ସେଲ୍ ଲାଗିଛେ, ଏତ୍କି ଭିତରେ ଯଦି ଇ ସବୁକେ ପରଚେସ କରୁଛନ୍ ବେଲେ ଆଚ୍ଛା ଖାସା ଡିସକାଉଣ୍ଟରେ ମିଲିଯିବା ସବୁ ଜିନିଷ ମାନେ। ତ ଯାଉନ୍, ଆଉ ଏନ୍ତା ନୁହେଁ କି ଇଥି ଖାଲି କିଚେନ ସାମାନ ମିଲସି, ଇଥି ବହୁତ ସାରା ଭେରାଇଟିର ସାମାନ ମିଲସି, କପଡ଼ା ଲତା ନୁ ନେଇକିରି ଛୁଆ ମାନଙ୍କର ସବୁ କିଛି, ଛୁଆ ହଉ, ମେନ୍, ଓମେନ୍, ମାନେ ସବୁ ଛୁଆ ମାଝି ସବକର ଲାଗି ମିଲିଯିବା। ଆପଣ ମାନେ ଯେନ୍ଟା ବି ଚାହେଁବେ, ହୋମ ଡେକର ଲାଗି ହେଇଗଲା, ବେଡସିଟ୍ ପତର, ଇ ସବୁ ବି ଇଥି ଆଭେଲେବଲ ଥିସି। ତ ଆପଣ ମାନେ ଚାହେଁବେ ବେଲେ କେନ୍ସି ବି ଦରବ ଆପଣ ମାନକୁ ଯଦି ଇଚ୍ଛା ଅଛି ବେଲେ ମିଶୋରୁ ଅର୍ଡର କରି ପାରବେ। ଆଉ ମିଶୋରେ କେନ୍ସି ବି ପ୍ରଡକ୍ଟର କୋଡ୍ ଥିସି, ଲିଙ୍କ ନାଇଁ ଥାଏ, ତ ସେଥିଲାଗି ଖାଲି ମିଶୋ ଆପ୍ ର ଲିଙ୍କ ଥିସି, ଯେନ୍ଟା କି ଆପଣ ମାନେ ଡାଉନଲୋଡ କରିକିରି ସେ ସବୁ ପ୍ରଡକ୍ଟକେ ସର୍ଚ୍ଚ କରି ପାରବେ। ତ ଚାଲୁନ୍ ଫିର୍ ମୁଇଁ ଆପଣ ମାନକୁ ଦେଖାସି କେତେଟା ପ୍ରଡକ୍ଟ ଯେନ୍ଟା କି ମୁଇଁ ଅର୍ଡର କରିଛେଁ ମୋର୍ ମା ଲାଗି। ହେଇପାରେ ଇ ଭିଡିଓଟା ବହୁତ ଲୋକକୁ ବୋର ବି ଲାଗିପାରେ, ହେଲେ ଯାହାକେ ଦରକାର ଅଛି ତାହାକେ ଭଲ ଲାଗବା। ଯଦି ଆପଣ ମାନକୁ କାହାରିକେ ବି ବୋର ଲାଗବା ବେଲେ ଆପଣ ମାନେ ଏଟାକେ ଇଗ୍ନୋର କରବେ ଭିଡିଓକେ। ଆଉ ଇଟା ହଉଛେ ଗୁଟେ, ଇଟା କିନି ହଟକେସ୍ ନୁହେଁ, ଇଟା ଗରମ ରଖବାର ଲାଗି ଗୁଟେ ବଢ଼ିଆ ଜିନିଷଟେ ଏ, ଯେନ୍ଥିରେ କି ଆପଣ ମାନେ ଖାନା ବନେଇ ପକାବେ। ଆଉ ଇଥି ଯଦି ଆପଣ ମାନେ ରଖିଦେବେ କିନି ବେଲେ ଇଟା ଗରମ ବି ଥିବା। ଆଉ ଏଖେନ୍ ଯେନ୍ତା କି ଥଣ୍ଡା ମାସ ଆସୁଛେ, ଯେନ୍ତା କି ଆମେ ବାଢ଼ିକିରି ଉଲଚିକିରି ରଖିଦେସୁଁ କଢ଼େଇ, ଯେନ୍ତା ଆମେ ମାଜି ଦେସୁଁ, ତ ସେ ଟାଇମରେ ଯଦି ଆପଣ ମାନେ ଏନ୍ତାଟା ଘିନୁଛନ୍ ବେଲେ ଇଥିରେ ଆପଣ ମାନେ ସେଟାକେ ରଖିପାରବେ। ଭାତ ହେଇଗଲା, ବେଶୀ ଲୋକ ହେଲେ ତ ଭାତ ନାଇଁ ହୁଏ ଇଥି, ବାକି ଯେନ୍ତା ଆମେ ଦୁଇ ଲୋକ ଅଛୁଁ, ତ ଇଥି ଆରାମ ସେ ଭାତ ରଖିକିରି ଇଟାକେ ଦାବି ଦେଲେ କିନି ଇଟା ପୁରା ଗରମ ଥିବା। ତ ହେଥିଲାଗି ମୁଇଁ ଇଟା ଅର୍ଡର କରିଛେଁ, ଗରମ ଗରମ ଜିନିଷ ରହେବା କହିକିରି। ତ ବସ୍ ଇଟା ଗୁଟେ ଦେଖୁନ୍, ଆଉ ଇଥିର୍ ଆପଣ ମାନେ ଦେଖି ପାରୁଥିବେ ତାର କ୍ୱାଲିଟି ବି ବହୁତ ଭଲ୍ ଅଛେ। ଇଟା କାଞ୍ଚର ଖାପନ ଏ, ଆଉ ଇଟା ହଟକେସ୍ ବାଗିର ହିଁ ଅଛେ, ବାକି ଇଟା ହଟକେସ୍ ନୁହେଁ, ଚାହିଁଲେ ଆପଣ ମାନେ କରି ବି ପାରବେ। ଆଉ ଇଟା ଷ୍ଟିଲର ଏ ପୁରା, ଦେଖି ପାରୁଥିବେ ଇଟା, ଆଉ ପୁରା ବହୁତ ମୋଟା ଅଛେ। ତାର ସାଇଡ ସାଇଡରେ ପ୍ଲାଷ୍ଟିକର ଇଟା ବର୍ଡର ଟାଇପର ଦିଆ ହେଇଛେ। ତ ଇଟା ହେଲା ଗୁଟେ ପ୍ରଡକ୍ଟ। ସାଇଡରେ ମୁଇଁ ଆପଣ ମାନକୁ ତାର ରେଟ୍ ବି ଦେଖେଇ ଦଉଛେଁ, ଆପଣ ମାନେ ସାଇଡରେ ତାର ରେଟ୍ ବି ଦେଖି ପାରବେ, କେତେ ଟଙ୍କା ଏ, କାଣା ଏଟା। ଆଉ ଇହାଦେ ଚାଲିଛେ ମହା ଇଣ୍ଡିଆନ ଦିୱାଲୀ ସେଲ୍, ଯେନ୍ଟା କି 21ରୁ 23 ଅକ୍ଟୋବର ତକ୍ ଥିବା। ତ ସେ ଭିତରେ ଯଦି ଆପଣ ମାନେ ପରଚେସ କରୁଛନ୍, 70% ଅଫ୍ ଆଉ 30% ଅଫ୍ ଫାର୍ଷ୍ଟ ଅର୍ଡରରେ ଆପଣ ମାନକୁ ମିଲବା। ମିଶୋ ଆପର ଲିଙ୍କଟା ମୋର୍ ଡିସ୍କ୍ରିପସନରେ ଅଛେ, ସେନୁ ଯାଇକିରି ଆପଣ ମାନେ ମିଶୋ ଆପର ଲିଙ୍କକେ ଡାଉନଲୋଡ କରିପାରବେ। ଆଉ ମିଶୋ ଆପରେ ଅଛେ cash on delivery, free delivery and easy return। କିଛି ବି ଯଦି କପଡ଼ାରେ ହଉ କି କିଛି ବି ପ୍ରଡକ୍ଟ ଆପଣ ମାନେ ମଗଉଛନ୍, ସେଥିରେ କିଛି ବି ଇସ୍ୟୁ ବାହାରଲା, ଆପଣ ମାନେ ଏଟାକେ ଇଜି ରିଟର୍ନ ବି କରିପାରବେ। ରିଟର୍ନ ପଇସା ଆପଣ ମାନକୁ 2-3 ଦିନ ଭିତରେ ଆପଣଙ୍କର ଆକାଉଣ୍ଟରେ ମିଲିଯିବା। ତ ବହୁତ ଇଜି ଏ। ଆଉ ଗୁଟେ ହଉଛେ ରୁଟିର ହଟକେସ୍, ରୁଟି ରଖବାର୍ ଲାଗି ଇଟା ଦେଖୁନ୍। ଆଉ ଇ ଡିଜାଇନଟା ମତେ ବହୁତ ଭଲ ଲାଗଲା। ଏନ୍ତାଟା ଆମେ ଦୁଇଟା ମଗେଇଥିଲୁ, ମୋର୍ ମା ଲାଗି ଗୁଟେ, ମୋର୍ ଲାଗି ଗୁଟେ। ବାକି କାଣା ହେଲା ନା, ଇ ସାଇଡକେ ଯେନ୍ ଅଛେ କିନି, ଇଟା ଟିକେ ଫାଟି ଯାଇଥିଲା ଯେତେବେଲେ ମୁଇଁ ଆଉ ଗୁଟେଟା ମଗେଇଥିଲି। ଏକେ ସାର୍ ମଗେଇଥିଲୁ, ବାକି ସେଟା ମୋର୍ ଟିକେ ଫାଟଲା ବାହାରଲା। ଆପଣ ମାନେ କହେସନ୍ କି ଏଇ ତମର୍ ନିକେ ଆଉଛେ, ହେଥିଲାଗି ଭଲଟା ଆଉଛେ, ରିଭ୍ୟୁ ଲାଗି ଭଲଟା ଆଉଛେ ବୋଲିକିରି। ହେନ୍ତା ନୁହେଁ, ଆମର୍ ନିକେ ବି ଆଏସିଟା କିନି କେତେବେଲେ କେନ୍ତା ଡ୍ୟାମେଜ ବାହାରସି। ତ ସେଟାକେ ମୁଇଁ କିନି ରିଟର୍ନ କରିଦେଲି। ଆଉ ଯେନ୍ ପଇସା ମୁଇଁ ପେ କରିଥିଲି, ସେଟା ମୋର୍ ନିକେ ୱାପସ ପଲେଇ ଆଏଲା। ହଟକେସ୍‌ର ଡିଜାଇନଟା ବହୁତ ଭଲ ଲାଗଲା ମତେ। ଆଉ ଇଟା ବଢ଼ିଆ କାମ ହେଇଛେ ବି, ଆଉ ଭଲ୍ ମାନେ ଦିଖବାର୍ ଥି ବହୁତ ସୁନ୍ଦର ଦିଖୁଛେ। ତ ବସ୍ ଇଟା ଗୁଟେ ମୁଇଁ ଘିନିଛେଁ। ଦେଖୁନ୍ ଏଟା। ଆଉ ସାଇଡ୍‌ରେ ରେଟ୍ ଆପଣମାନକୁ ଦିଖିଯିବା କେତେ ଟଙ୍କା ଏଟା। ତ ଏଇଟା ହେଇଗଲା ମୋର 2 ନମ୍ବର ପ୍ରଡକ୍ଟ। ଆଉ ଗୁଟେ ପ୍ରଡକ୍ଟ ମୁଇଁ ଦେଖଉଛେଁ, ଦେଖୁନ୍ ଏଟା। ଏଇଟା ହଉଛେ ଡବା, କିଚେନ ଡବା। ଆଉ ଏଇଟା ଦେଖୁନ୍, ଏଇଟା ଚାରଟା ଗୁଟେ ସାଙ୍ଗେ, ମାନେ ତାର ତାର ଭିତରେ ନା ଥିସି କେଁ, ଇତାର ଭିତରେ ଇଟା ଥିଲା, ଇତାର ଭିତରେ ଇଟା ଥିଲା, ଆଉ ଇତାର ଭିତରେ ଇଟା ଥିଲା। ମାନେ ଚାରଟା ଗୁଟେ ନେ ଥିଲା, ଆଉ ହେଟା ମାନେ ବି ସବୁ ସେଟ୍ ଏ, ମାନେ ପୁରା 16ଟା ଡବା ଅଛେ, ସବୁ ହେଇକିରି ଇଟା ଯେତ୍କି ଦେଖୁଛନ୍ ଆପଣ ମାନେ ଧୁପ୍ ଧୁପ୍‌ଟା, ସବୁ 16ଟା ଅଛେ, ଆଉ ପୁରା ସେଟ୍ ଏ। ଆଉ ଇଟା କିନି ବହୁତ ଭଲ୍ ଲାଗଲା ମତେ। ବାକି ଗୁଟେ ପ୍ରୋବ୍ଲେମ କାଣା କହେମି କେଁ, ଇଥିରେ କିନି ଟିକେ ମାନେ ଜିନିଷ ପତର ଯେନ୍ତା ଆମେ ଭରି ଦେସୁଁ ବେଲେ ସେ ସବୁକେ ଟିକେ ଖୁଜବାରକେ ଟିକେ ଟାଇମ ଲାଗୁଛେ କି ଇତାର ଭିତରେ କାଣା ଅଛେ, ଇତାର ଭିତରେ କାଣା ଅଛେ କହିକିରି। ଲେକିନ ଆପଣ ମାନେ ଚାହେବେ ବେଲେ କିନି ଇତାକେ ମାନେ ଗୁଟେ ଷ୍ଟିକର ବାଗିର ନାଇଁ ଚପକାସନ୍ କେଁ, ଏନ୍ତା ଲେଖିକିରି କି ଇଟା ଚାହାପତି ଆଏ, ଇଟା ଚିନି ଆଏ, ମାନେ ହେନ୍ତା ଟାଇପର ଇଟାକେ କରିପାରବେ। ତ ଆପଣ ମାନେ ଯଦି ଭଲ୍ ଲାଗବା ବେଲେ ଇଟାକେ ବି ଅର୍ଡର କରିପାରବେ। ଇଟା ଦେଖୁନ୍, ବଡ଼ ବଡ଼ ଜାର ମାନେ ଆଏ, ଦାଏଲ, ଚିନି, ଆପଣ ମାନେ ଯେନ୍ଟା ଚାହିଁଲେ ରଖିପାରବେ। ଆଉ ସବୁଟା କିନି ଏୟାର ଟାଇଟ୍ ଆଏ। ଇଥି ମୋର୍ ମା ଭରି ସାରଲାନ କାକାଟା, ତ ହେଥିଲାଗି ମୁଇଁ ଏନ୍ତା କରିକିରି ଆପଣ ମାନଙ୍କୁ ଦେଖଉଛେଁ। ତାର ଖାପନ ମାନେ ବି ଆପଣ ମାନେ ଦେଖୁଥିବେ। ଆଉ ଇଥିର କ୍ୱାଲିଟି ଯେନ୍ ଅଛି କିନି, ଇଟା ବହୁତ ଭଲ୍ କ୍ୱାଲିଟିର ଏ। ତାର ସାଙ୍ଗେ ତାର ଡିଜାଇନ ବି ଆପଣ ମାନେ ଦେଖି ପାରୁଥିବେ, ବହୁତ ଭଲ୍ ଲାଗଲା। ଆଉ ମୁଇଁ ଭାବିଥିଲି କି ମୋର୍ ନ୍ୟୁ ଏଖେନ୍ ଯେନ୍ତା ରନ୍ଧା ଘର ମୋର୍ ନୂଆଟା ବନୁଛି, ସେଥିର ଲାଗି ମଗାବି ବୋଲି। ଦେଖଲା ବେଲେ ମୁଇଁ ମୋର୍ ମା ଘରକେ ପଲେଇ ଆସଲି, ତ ସେଥିଲାଗି ବୋଲିକିରି ମତେ ଇନକେ ମଗାବାରକେ ପଡଲା। ଆଉ ଇନୁ ମୁଇଁ ଇ ସବୁ ଜିନିଷକେ ବୋହିକିରି ଘରକେ ଯିବାଟା ମାନେ ଭଲ୍ ନାଇଁ ଲାଗବା, ତ ସେଥିଲାଗି ମୁଇଁ ଭାବଲି କି ଥାଉ, ମା ଆଉ ୟୁଜ୍ କରବେ କହିକିରି। ଆଉ ହେଥିଲାଗି ମୁଇଁ ସବୁକେ ଛାଡି କରି ଯିମି। ଆଉ ମୋର୍ ପାଖେ ଏଖେନ୍ ହେନ୍ତେ ବି ବହୁତ ସାରା ଆଏସି, ତ ମୁଇଁ ସେ ସବୁ ଆଏବା ବେଲେ ରଖି ପକାମି ନ। ତ ଆଉ ଗୁଟେ ଡବା ଦେଖୁନ୍, ଇଟା ତ ସବୁନୁ ବେଷ୍ଟ ଡବା ଏ, ଯେନ୍ଟା କି ଆପଣ ମାନଙ୍କୁ ବି ଭଲ୍ ଲାଗବା। ଦେଖୁନ୍ ଇଟା, ଇଥି ସାଇଜଟା ବି ବହୁତ ଭଲ୍ ଅଛେ। ଇଥି ବି ଆପଣ ମାନେ ଚାହିଁଲେ ଦାଏଲ କାକାଟା ରଖି ପାରବେ। ଆଉ ଇଟା ସବୁନୁ ଖାସିୟତ ଇତାର ହଉଛେ କି ଇଟା ବାହାରୁ ବି ଦିଖବା କି କାଣା ଅଛେ ଇଥିଟା। ତ ବସ୍ ଇଥିର କ୍ୱାଲିଟି ଆଉ ପୁରା ଏୟାର ଟାଇଟ୍ ଡବା ଏ। ଆପଣ ମାନେ ଦେଖି ପାରୁଥିବେ ଇଥିର ଖାପନ, ତାର କ୍ୱାଲିଟି। ଆଉ ଇଟା ପୁରା ଖାପି ଦେବେ ବେଲେ କିନି ଇଥି ପବନ ଢୁକବାର ବି ଚାନ୍ସ ନାଇନ। ତ ବସ୍ ଇଟା ଗୁଟେ ଏନ୍ତାଟା, ଇଟା କିନି ମୋର୍ ନିକେ ଛଅଟା ରିସିଭ ହେଇଥିଲା, ମୋର୍ ମା ସବୁ ଭରି ଭୁରା ଦେଇଛେ। ତ ମୁଇଁ ସେଥିଲାଗି ଆପଣ ମାନଙ୍କୁ ମାନେ ଇଟା କରିକିରି ନା ଦେଖେଇ ପାରବା। ତ ଇଟା ପୁରା ଛଅଟା ଡବା ଅଛି ଏନ୍ତାଟା, ଯେନ୍ଟା କି ମୁଇଁ ଅର୍ଡର କରିଥିଲି, ଆଉ ସବୁନୁ ବେଷ୍ଟ ବାହାରଲା ବି। ତାରପରେ ଆଉ ଗୁଟେ ଜିନିଷଟା ହଉଛେ ଇଟା ବେଲନି ପିଢା। ଏନ୍ତା ବେଲନି ପିଢା ତ ମୋର୍ ପାଖେ ଥିଲା, ତ ମୁଇଁ ମୋର୍ ମା ଲାଗି ବି ଇଟା ଅର୍ଡର କରିଦେଇଛେଁ। ଦେଖୁନ୍, ଇଟା ହଉଛେ ଚିନି ମାଟି ନା ବୋଲସନ୍ କେ ହେଥିର୍, ଆଉ ଇଥି ଅଟା ଟିକେ ଟିକେ ଲଟକି ଯାଇଛେ, ତ ହେଥିର୍ ଲାଗି ଟିକେ ଆପଣ ମାନଙ୍କୁ ଅଡ୍ ଦିଶୁଥିବା। ଆଉ ତାର ସାଙ୍ଗେ ବେଲନି ବାଡ଼ି ବି ଆସିଛେ, ଦେଖୁନ୍ ଇଟା। ଆଉ ଏନ୍ତା ବେଲନି ପିଢା କାଣା ହେସି ନା, ଇଟା କିନି ସରଲେ ନାଇଁ। ଆପଣ ମାନେ ଯଦି ଏନ୍ତା ସ୍ଲାବରେ ବି ମଡେଇକିରି ବେଲୁଛନ୍ ବେଲେ ସରଲିବାର ଚାନ୍ସ ନାଇଁ ଥାଏ। ବାକି କାଠର ଯେନ୍ ବେଲନି ପିଢା ଥିସି ସେଟା ସରଲି ଯାଏସି। ତ ହେଥିର୍ ଲାଗି ମୁଇଁ ଇଟା ଓଜନ ବାଲା ଗୁଟେ ମଙ୍ଗେଇଥିଲି ମା ଲାଗି ୟୁଜ୍ କରବା କହିକିରି। ତ ବସ୍ ଇଟା ହେଇଗଲା। ଇଟା ହଉଛି କିନି ଷ୍ଟାଣ୍ଡ, ଯେନ୍ଥିରେ କି ଆପଣ ମାନେ ବେଲନି ପିଢା ବାଡ଼ି ରଖିପାରବେ, ୟା ତ କପ୍ ରଖିପାରବେ, ୟା ତ ହଟକେସ୍ ବି ରଖିପାରବେ। ଆପଣ ମାନେ ଏଟାକେ ଯେନ୍ତା ୟୁଜ୍ କରମି ବୋଲବେ, ହେନ୍ତା କରିପାରବେ। ମୁଇଁ ଆପଣ ମାନଙ୍କୁ ରଖିକିରି ବି ଦେଖେଇଦେମି ଇନ। ଇଟା ଷ୍ଟିଲର ଜିନିଷ, ଏଇଟା ଷ୍ଟିଲର ଷ୍ଟାଣ୍ଡ ଏ। ତ ଇଟା ଗୁଟେ ମୁଇଁ ଅର୍ଡର କରିଦେଲି ମା ଲାଗି। ତ ଏଟାକେ ମୁଇଁ ଇହାଦେ ଆପଣ ମାନଙ୍କୁ ରଖିକିରି ବି ଦେଖାମି କି ଏଟାକେ କେନ୍ତା ଆପଣ ମାନେ ୟୁଜ୍ କରିପାରବେ ଏଟା। ଆପଣ ମାନେ ଦେଖୁଥିବେ, ଏଟାକେ ମୁଇଁ ଏନ୍ତା କରି ରଖମି। ତ ଦେଖୁନ୍, ଇଟାକେ ଆପଣ ମାନେ କିନି ଏନ୍ତା ବି ୟୁଜ୍ କରିପାରବେ। ତ ବସ୍ ଇଟା ଥିଲା ମୋର୍ କେତେଟା କିଚେନ ପ୍ରଡକ୍ଟ, ଯେନ୍ଟା କି ମୁଇଁ ମିଶୋରୁ ଅର୍ଡର କରିଥିଲି। ଆଉ ଆଶା କରୁଛେଁ କି ଆପଣ ମାନଙ୍କୁ ଇ ସବୁ ପ୍ରଡକ୍ଟ ବହୁତ ଭଲ୍ ଲାଗିଥିବା। ଆଉ ଯଦି ଆପଣ ମାନଙ୍କୁ ଦରକାର ଅଛି କେନ୍ସି ବି ପ୍ରଡକ୍ଟ, ଯେତ୍କି ବି ପ୍ରଡକ୍ଟ ମୁଇଁ ଦେଖାଲି, ସେ ସବୁ ଭିତରୁ କିଛି ବି ଦରକାର ଅଛି ବେଲେ ଆପଣ ମାନେ ମୋର୍ ଡିସ୍କ୍ରିପସନରେ ଯାଇକିରି ଚେକ୍ କରବେ, ସେନ କିନି ସେ ସବୁଥିର୍ କୋଡ୍ ଅଛେ। ଆଉ ମିଶୋ ଆପ୍ କେ ମୋର୍ ଲିଙ୍କରୁ ଯଦି ଆପଣ ମାନେ ଡାଉନଲୋଡ୍ କରୁଛନ୍, 30% ଅଫ୍ ଆଉ ଫାର୍ଷ୍ଟ ପରଚେସରେ 100 ଟଙ୍କାର ଡିସ୍କାଉଣ୍ଟ ବି ମିଲବା। ତ ଯାଉନ୍ ଆଉ ମିଶୋ ଆପ୍ ର ଲିଙ୍କ ଡିସ୍କ୍ରିପସନନୁ ମୋର୍ ଡାଉନଲୋଡ୍ କରୁନ୍, ଆଉ ସେନୁ ଯାଇକିରି ଆପଣ ମାନେ କୋଡ୍ ମାନେ ସର୍ଚ୍ଚ କରୁନ୍, ଆଉ ଏନ୍ତା କିଛି ବି ଆପଣମାନଙ୍କୁ ଅର୍ଡର କରବାର ଅଛେ ବେଲେ କରବେ। ଆଉ ଲିଙ୍କ ଯଦି ଆପଣମାନେ ଆପ୍ କେ ଡାଉନଲୋଡ କରୁଛନ୍ ବେଲେ ସେନୁ ଯାଇକରି ଆପଣମାନେ ବହୁତ ସାରା ଭେରାଇଟିର ଜିନିଷ ବି ଅର୍ଡର କରିପାରବେ। ଏନ୍ତା ନୁହେଁ କି ଖାଲି ମୁଇଁ ଆପଣମାନଙ୍କୁ ଯେନ୍ଟା ଦେଖାଲି ସେଟା ହିଁ ଅର୍ଡର କରିପାରବେ ବୋଲି। ଆଉ ବି ବହୁତ ସାରା ଜିନିଷ ଅଛେ ଯେନ୍ଟା କି ଲୋକକୁ ଦରକାର ଥିସି, ସେ ସବୁ ବି ଆପଣମାନେ ଅର୍ଡର କରିପାରବେ। ତ ଚାଲୁନ୍ ଫେରି ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।